ମାଛ ଚିଲି ବନେଇ ଦେଇଛେଁ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ସକାଲର ବାଜିଲାନ 10, ଆଉ ଇହାଦେ ଉଠଲାନ ଚଣ୍ଡୀ। ମାମି ପିଠା କରସନ୍। ଆଉ କେନ୍ ଭାଷା କହୁଛେ ଯେ ମୁଇଁ କିଛି ବୁଝି ନି ପାର। ଆଉ ଥରେ କହ ବେଟା, ଆଉ ଥରେ କହିଦେ। ମାକେ ଠାଏ କରୁଛୁ ତ? କାଣା? ତେଲୁଗୁ କହୁଛେ କି କାଣା କହୁଛେ ଯେ କେ ଜାନେ? କାଣା କହୁଛୁ? ଗୋଗୋ ଲାଗଲାନ। ଉଁ କରିଯିବ। ଉଁ ଲାଗଲାନ ତାହାକେ ବିଚରିକେ। ଉଁ କର, ବାଥରୁମ୍ ଯିବ। ଟିକେ ଅଟକ, ମୁଇଁ କଥା ହେଇଥିସି। ଓକେ, ଟିକେ ୱେଟ୍, 1 ମିନିଟ୍। ଆଉ ରିଶାକେ ଏଇଟା ଗଗ ଲାଗୁଛେ, ଏଥିର୍ ଲାଗି ଏନ୍ତା ହଉଛେ ଏଇଟା। ଆଉ ଇଶା ଆଜି ଯାଇଛେ ସ୍କୁଲ, ବେଲେ ପଲେଇ ଆସ୍ବା, ତାର୍ ଗୁଟେ କାଣା ଥିଲା ଯେ, 11 ବଜେ ଆଡ଼େ ପଲେଇ ଆଇମି ବେଲେ। ସକାଲୁ ହେଟା ତାର୍ ବାପା ଛାଡ଼ି ଯାଇଛନ୍, ତାର୍ ଅଟୋ ଦାଦା ନି ଆସି, ବେଲେ ହେଟା ତାର୍ ସାଡ଼ୁ ନେଇକରି ଆସ୍ବେ, 11 ବଜେ ଆଡ଼େ ଆସ୍ବା। ହେଥିର୍ ଲାଗି ଜଲଖିଆ ପତର୍ କିଛି ନି ନେଇ, ଆସ୍ଲେ ଖାଏବା। ବେଲେ ନିକେ ଇହାଦେ ହେଟା ତ କାମ୍ ଧାମ୍ ବହୁତ, ଆଜ୍ ବହୁତ ଜଲ୍ଦି ଗାଧଲିନ। ଆଉ ଇଏ ଶୁଇଥିଲା, ଶୁଇକରି ଉଠଲା, ଆଉ ଇହାଦେ ଇଟା ବାଥରୁମ୍ ଯିମି ବୋଲଛି। ମାନେ ତାକେ ବ୍ରସ୍ ଫ୍ରସ୍ କରେଇକରି ତାପରେ ଫେର୍ ତଲକେ ଯିମୁ, ରନ୍ଧା ବଢ଼ା ଷ୍ଟାର୍ଟ। ଏଟା ଏକା ତ ଡେଲି ଲାଇଫ୍, ଆଉ କାଣା, ଏନ୍ତା ଏକା ଚାଲିଛି ସବୁ। ଏ ମା, ମୁଟୁକେ ଦେଖିଯିମା, ଦେଖିଯିମା। ଓକେ, ଫିର୍ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଇତାର କାମ୍ ଧାମ୍ ଟିକେ ସାରସି, ତାପରେ ରନ୍ଧା ବଢ଼ା ଫେର୍ କରମି। ଆଉ କପଡ଼ା ଆଜି କାଚବାର୍ ନାଇନ, କାଲି ବହୁତଟେ କପଡ଼ା କାଚି ଦେଇଥିଲି, ଆଉ ଚଉଁତା ଚଉଁତା ବି ସାଇଲିନ କାଲି ଏକା, ଆଜି କିଛି କପଡ଼ା କାଚବାର୍ ନାଇନ। ଆଉ ମୁଇଁ ଆଜି ଇନେ ସିନ୍ଦୁର ମାଖିଲେ, ଇନେ ସେ ବି ସିନ୍ଦୁର ମାଖମି ବଲବା, ଇନେ ବି ସିନ୍ଦୁର ଲଗା ବଲବା, ଇନେ ବି ସିନ୍ଦୁର ଲଗା ବଲବା ନା ବେଟା? ହାଇ କରିଦେ, ହାଇ କରିଦେ, ହାଇ କର। ଟୁଚ୍ ମାଖିଛୁ? ଟୁଚ୍ ମେଟି ଗଲାନ। ବୁତିକ୍ ମାଖବୁ କେଁ? ମାମାରେ, ତୁଇ ଆଉ ଥରେ ଟକଲା ହେବୁ କେଁ ବେଟା? ନାଇଁ। ଟକଲା ଆଉ ଥରେ ହେଇଦେ ପ୍ଲିଜ୍। ଆପି ଦେମି। ଆପି। ଆପି ଦେଲେ ଟକଲା ହେବୁ ତ? ବାଲ, ବାଲ। କାଟୁ କାଟୁ କରିଦେମା। ଲାଦୋ। ବୁତାରେ ଉପରେ ଅଛି, ନି ପାରା ଆନି ଯାଇକରି, ହେନ୍ତା ବିନା ବୁତାରେ ଯା। ହେଟା କାଣା ପେଟ୍ରୋଲ କେଁ ହେଟା? ହେଟା ପୁରା, ରାମ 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 ରାମ। କାଲି ହେଟା ପୁରା ପକେଇ ଦେଇଛି ପୁରା ହେଟା। ଆମ ତାର୍ ବାପା ସାଙ୍ଗେ ଯାଇକରି ଆପି ଘିନି ଆନିଛେ। ମୁତୁକେ ଟିକେ ଦେବ? ଆପି ଟିକେ ଦେବ? ଦେବ? ନି ଖାଏ, ଆପି ନି ଖାଏ, ମାମୁନ୍ ଖାଏସି। ଏ ମତେ ଖୁଲିଦେମା ଘରେ, ବାହାରେ ବୁଲବା କେରେ ବେଟା? ବାହାରେ ବୁଲବା ମିତୁ। ହେନେ ଉଡ଼ି ଗଲା, ପଲେଇ ଯିବା ବେଲେ। ଗୁଟେ ଗଛେ ଆମ୍ ବଉଲ୍ ଆସିନି, ଆର୍ ଗୁଟେ ଗଛେ ଆଇଛେ। ବେଲେ ଇ ଗୁଟେ ଗଛେ ଏଟା କମ୍ ଆଇଛେ ତଲେ ତଲେ ଦେଖୁନ୍। ଆର୍ ଗୁଟେ ଗଛେ ଆଇଛେ। ଦୁହି ଆମ୍ ବାକି ବହୁତ ମିଠା। ହଁ, ମୁଁ କହିଥିଲି ତ। ଇମାନଙ୍କର ଟିକେ ଲେଟ୍ ହେଇଗଲା ଯେ ଆଜି ମୁଇଁ ମାଛ କହିଦେଲି ଖାଇବାର୍ ଲାଗି ବେଲେ ନିକେ, କାହିଁ ଗଲେ ଯେ କେ ଜାନେ, ବେଲେ ମୁଇଁ ନିଜେ ଯାଏସି ଆନି ପକାମି ବଏଲି, ଆଉ ଇଟା ଆସିଛେ ମାଛ୍ ଘିନି। ଆଜି ତ ପୁରା ଦିନ୍ ଏକା ଖରାପ୍ ଥିଲା ମୋର୍, ଆଜି ପୁରା ସକାଲୁ ଉଠୁନ୍ ଉଠୁନ୍ ଜାନିଛନ୍। ଆଉ ଏଇଟା ଫିଲ୍ଟରର ଏଇଟା ମେସିନ୍ ତାର୍ ଖରାପ୍ ହେଇଯାଇଥିଲା। ବେଲେ ଆଜି ଏକା ଦେଖୁନ୍ 2500 ଟଙ୍କା ଲାଗିଗଲା ଇ ଆମର ଏକ୍ୱାଗାର୍ଡ ଥି। କାଲିଠାନୁ ବନ୍ଦ ହେଇଯାଇଥିଲା। ତ କାଁ କର୍ମା? ତାପରେ ଫେର୍ ଘେଡ଼ା ଉପରକେ ପଲେଇ ଆସ୍ଲାନ, ପାଏନ୍ ପୁନା ହଉଥିସି, ଦିନକ ଚାରିଟା ଡ୍ରେସ୍ ବଦଲଉଥିବା। ଆଉ ଇଶା ବି ଆସିଗଲାନ ସ୍କୁଲରୁ। ତାପରେ ଇଶା ଆସ୍ଲା 11 ବଜେ, କାଣା ଖାଇମି ବେଲା ଯେ ଅଣ୍ଡା ଥିଲା ଆଜି। ଆଜି ବୁଧବାର ବେଲେ ନିକେ ଯେ ଅମଲେଟ୍ ବନାବୁ ଯା ବୋଇଲି ଯେ ତାକେ ଗୁଟେ ଇଟା ଅଣ୍ଡା ଗୁଟେ ପ୍ଲେନ୍ଟା ବନେଇକରି ଦେଇଛେ ଯେ ବସିକରି ଇଟା ଖାଉଛେ। ଇଟା ମୁଇଁ ଦେଖୁନ୍ ମାଛ୍ ଆନିକରି ଆଇଲିନ। ଆଉ ତାପରେ ଆଜି ମାଛ ଚିଲି ବନାମି, ବେଲେ ନିକେ ଚାଲୁନ୍ ଫିର୍ ରନ୍ଧାବଢ଼ା ଷ୍ଟାର୍ଟ କରସି। ମାମୁନ୍ କେତେ ଫିସ୍ ଖାଏସି? ଇଟା ଇହାଦେ ନାଇଁ। ଇହାଦେ ଖାଇଲା ବେଲକେ ନାଇଁ ଛୁଅନ୍, ମହାପ୍ରଭୁ ଏଟା ନମ କରସନ୍। ନି ଖାଉ କେଁ? ନି ଖାଉ ହେଟା? ଖାଇବୁ? ତ ଖା, ଯିମା ତଲକେ ରାନ୍ଧୁ ରାନ୍ଧୁ କର୍ମା ପରେ। ତ ଏଇଟା ଦେଖୁନ୍, ଏଇଟା ମୁଇଁ ମାଛ ଚିଲି ବନେଇ ଦେଇଛେଁ। ଆଉ ମାଛ୍ ଆଜି ଭଲଟା ନି ସେ ବୋଧେ, ସେଥିର୍ ଲାଗି ନିକେ ଭଲସେ ଟିକେ କ୍ରିସ୍ପି ନି ହେଲା। ଆଉ ଏଇଟା ତ, ହେଁ? କେଜାଣି ଗୋ, ବିନି। ଆଉ ଏଇଟା ଆୟୁଷ, ଇଶା, ଭେଜ୍ ବାଲେକର୍ ଲାଗି। ଆଉ ଏଇଟା ଭେଜ୍ ବାଲେକର୍ ଲାଗି ଚିଲି ମସରୁମ୍, ମସରୁମ୍ ତରକାରୀ ବେଲେ ବି ଚଲବା। ଆଉ ଏଇଟା ଆଲୁ ଆଉ ଫୁଲକୋବି ଚିପ୍ସ କରିଛୁ। କାଲିର୍ ଏଇଟା ଦାଏଲ୍, ଆଉ ତଲେ ଏଇଟା ମୁନଗା ବେସାର ବି ଏଇଟା ଅଛେ ତାଲି। ଆଉ ଇଆଡ଼େ ଏଇଟା ଆଜି ଇଣ୍ଡକ୍ସନ୍ରେ ଦାଏଲ୍ ରାନ୍ଧିଛୁ। ଏଇଟା ଦାଏଲ୍ ଭାତ ସବୁ ହେଲାନି। ଆଉ ଇଆଡ଼େ ଏଇଟା ମାଛ୍ ଖିଆ ଚାଲିଛେ ଲଲ୍ହି। ମୁଇଁ ହେତାକେ କହିଛେଁ। ଆଉ ଇହାଦେ ନିକେ 2:30 ବାଜଲାନ, 2:30 ବାଜଲାନ, ଇତାକେ ମୁଇଁ ଇହାଦେ ଭାତ୍ ଖୁଅଉଥିଲି। ଆଉ ଆଜି ଲେଟ୍ରେ ଗାଧଲା ଇଶା ସାଙ୍ଗେ, ମାଛ୍ ଖାଇ ଦେଇଥିଲା, ଅଣ୍ଡା ଗୁଟେ ଖାଇ ଦେଇଥିଲା ବେଲେ ନିକେ, ଆଉ ସେ ଟାଇମ୍ରେ ଭାତ୍ ଖୁଏଇଥିଲେ ନି ଖାଇଥିତା। ସେଥିର୍ ଲାଗି ଗାଧି ସାରିଲା, 2 ବଜେ ଗାଧିଛନ୍ ଦୁଇ ବୁହେନ୍ ମିଶିକରି। ଆଉ ଇଶା ଥିଲେ ମତେ ତାର୍ କିଛି ଟେନସନ୍ ନେବାକେ ନି ପଡ଼େ, ଏକା ସାଙ୍ଗେ ତାକେ ଗୁଧେଇ ବି ଦେସି। ବେଲେ ଗାଧି ସାରିଲା ପରେ ଦେଖୁନ୍ 2:30 ବାଜଲାନ ଇହାଦେ, ଆର୍ ଇଏ ନାଇଁ ଆସବାର୍ ତାଲି। ବେଲେ ଇଟା ଇଶା ଖାଇ ସାରିଲାନ, ତାପରେ ଇଟା ରିଶାକେ ମୁଇଁ ଖୁଅଉଥିଲି ଭାତ୍। 3 ବାଜଲାନ, ଅଟକିଲି, ଅଟକିଲି, ଆର୍ ଇହାଦେ ଫୋନ୍ କରି କରି କହୁଛନ୍ କି ମୁଇଁ ଖାଇକରି ଯିମି, ନର୍ସରୀରେ ଭୁଜି ଅଛେ ବୋଲିକିରି। ଏଥିର୍ ଲାଗି ମତେ ପୁରା ବହୁତ ଟେନସନ୍ ଲାଗୁଛେ। ଆଗରୁ କେତେବେଲୁ ମୁଇଁ ଖାଇ ପିଇକି ଶୁଇତିନ କିନି। ଭାତ୍ ବି ଏଟା ଗରମ କରିଦେଇଥିଲି ଖାଇବେ ବୋଲିକିରି। ତାପରେ ଇଟା ଫେର୍ ରାତିର ଡିନର୍। ଆଉ ଇଟା ନିକେ ସକାଲର୍ ଦାଏଲ୍ ଓଲି ଥିଲା, ସେ ଦାଏଲ୍କେ ଅମୃତମଡ଼ା, ମୁନଗା, ବାଇଗନ୍ ସବୁ ଦେଇ ଦୁଆ ଦେଇକରି ନିକେ ଇଟା ଡାଲମା ଟାଇପ୍ର କରିଦେଇଛୁଁ। ଆଉ ସାମ୍ବର ମସଲା ଟିକେ ଦେଇକରି ଅଧା ଏଟା ବାପା ଆଉ ମା'ର୍ ଲାଗି, ଆଉ ରୁଟି ଇଟା କରି ସାଇଲୁନ। ତାପରେ ଅଧା ଦାଏଲ୍ ହେଟା ଉଲଚା ହେଇଛେ, ଯେହେତୁ ଆୟୁଷ ନିକେ ବେଲେ ସକାଲର୍ ଭାତ୍ ଯେନ୍ ଥିଲା, ହେଟା ଆୟୁଷ୍କେ ଖାଇଦେବ ବେଲେ ନିକେ, ଆଉ ଭାତ୍ ଖାଇବାର୍ ଲାଗି ଭଲ୍ ପାଏସନ୍, ରାତି ବି ଯଦି ଅଗଲି ଥିବା ବେଲେ ଖାଇଦେସନ୍। ଆଉ ଏଟା ସକାଲର୍ ମାଛ୍ ବି ଏଟା ଅଗଲିଛେ ତାଲି, ତାଙ୍କର୍ ଲାଗି ଯେନ୍ଟା ନେଇଥିଲି ଫେର୍ ଆନି ପକାଲି। ସକାଲର୍ ମିଲ୍ ମେକର୍ ଅଛେ ତାଲି, ଭଜା, ଶାଗ୍, ଦାଏଲ୍ ସବୁ ଜିନିଷ୍ ଅଛେ, ସେଥିର୍ ଲାଗି ହେଟା ଭାତ୍କେ ବି ହେଟା ଗରମ୍ କରିଦେଇଛେଁ। ଦେଖୁନ୍, ପୁରା ଗ୍ୟାସ୍ ଉଠି ଯାଉଛେ ଭାତ୍ରୁ, ପୁରା ମସ୍ତ ଲାଗ୍ବା। ଆଉ ତ ଏଟା ଆୟୁଷ ଖାଇବେ। ସକାଲର୍ ସବୁ ଖାନା ପିନା ଏଟା ଅଗଲିଛେ, ରିଶା ଆରୁ ଦୁଇ ଭାଇ ବହେନ୍ ଖାଇଦେବେ, ଦୁଇ ଭାଇ ବହେନ୍ ଖାଇବେ, ଆଉ ବାକି ଲୋକର୍ ଲାଗି ରୁଟି। ଆଉ ଇହାଦେ ବି ଖାନା ପିନା କିଛି ଆଉ ନି ବନେଇନ, ହେଥିର୍ ଲାଗି ଡାଲମା ହେଲେ ବି ଚଲି ଯାଏସି। ତ ଏଟା ଥିଲା ତ ଆମର୍ ଡିନର୍। ବସ୍ ନାଇଁ, ଉଠିକରି କାଣା ପଲଉଛୁ? ଉଠିକରି କାଣା ପଲଉଛୁ? ପୁରା ସବୁ ଫିନିଶ୍ କର। ହେଲା। ଧର, ମାମୁନ୍। ଧର, ବଡ଼ା, ବଡ଼ା। ବଡ଼ା। ମାମୁନ୍, ଇଆଡ଼େ ଦେଖ ତ। ମାମୁନ୍, ଇଆଡ଼େ ଦେଖ। ଡାଲି, ଆଳୁ, ଚୁରା। କାଣା କାଣା ଖାଉଛୁ? ତ ଦେଖୁନ୍, ଖାନା ପିନା ସବୁ ସରଲା, ଘର୍ ଦୁଆର୍ ସବୁ ସଫା ସୁତର୍ କରିଦେଲୁନ। ତାପରେ ରିସା ଉପରକେ ଗଲାନ ଇସା ସାଙ୍ଗେ, ଆଉ ନାନୀ ଏଇଟା ଖାଉଛନ୍ ଲାଷ୍ଟରେ। ତାପରେ ମୁଇଁ ରାତିରେ ଖାଏନି, ଖାନା ପିନା ଟିକେ ଇହାଦେ କଣ୍ଟ୍ରୋଲରେ ଅଛେ, ରାତିରେ ଖାନା ସ୍କିପ୍ କରୁଛେଁ, ବେଲେ ମୁଇଁ ଚାଲଲି ଉପର୍। ଆଉ ଇହାଦେ ଦେଖୁନ୍, ଇଟା 10:30 ବାଜଲାନ। ତାପରେ ଇସାକେ ବହୁତ ଭୋକ୍ କଲା, ନି ଖାଏଁ ପହଲା ବୋଲୁଥିଲା। ତାପରେ ଲାଷ୍ଟ ଇହାଦେ ଦହି ସୁଜି ଆନିକରି ମିକ୍ସ କରି କରି ସେଟାକେ ଚକେଲ୍ ବନେଇ, ସେ ଯେନ୍ ସୁଜିର ଚିଲା ଯେନ୍ ବୋଲସନ୍, ଉଇଲି ଉଲା ସବୁ ଧନିଆ ପତର୍ ଦେଇକରି ଆଉ ଟମାଟୋ ସସ୍ ସାଙ୍ଗେ ଇହାଦେ ଇଟା ଖାଉଛେ। ଆରୁ ରିସା ଇଟା ନାଚୁଛେ। ରାତିର୍ 1-2 ବଜେ ତକ୍ ଇତାର୍ ଚାଲିଥିସି, ପୁରାପୁରି ଲାଇଟ୍ ଲିଭେଇ କରି ପୁରା ଡରେ ଡୁରା କରି ନି ଶୁଇବାର୍ ତକ୍ ସେ କେତେବେଲେ ବି ନାଇଁ ଶୁଏ। ଆଉ ଏନ୍ତା ଏକା ଉତ୍ପାତ ହଉଥିବା, ମୁଇଁ କେତେବେଲେ ଖଟୁ ପଡ଼ିଯିବା ବୋଲିକରି ଡର୍ ଲାଗୁଥିସି, ପୁରା ଏନ୍ତା ପୁରା ଫିକି ହେଇ ଦଉଛେ ଦିହିକେ ବି। ଯଦି ଅନମାଇଣ୍ଡ ଥିବେ ବେଲେ ନିକେ ପୁରା ମରିଯିବାଟା, ଏତେ ଉତ୍ପାତ ହଉଛେ ଯେ। ଆର୍ ହେଟା ତାର୍ ସାଙ୍ଗେ ଟିକେ ବାଗିର୍ ଖାଏଲା, ଆଉ ଏଇଟା ବେଲେ ରାତିର୍ 12 ବଜେ ତକ୍ ତାର୍ ଟୁଣୁ ଚଲୁଥିସି ନ, ଶୁଇବାର୍ ତକ୍ ନିକେ ଜାଣା ହଉ କିଛି ନା କିଛି, କିଛି ନାଇଁ ହେଲେ ବି ବିସ୍କୁଟ ହେଲେ ଧରିଥିବା, ଆଉ ବିସ୍କୁଟ ହେଲେ ଖାଉଥିବା। ତାର୍ 24 ଘଣ୍ଟା ଖାନା ବହୁତ ଇମ୍ପୋର୍ଟାଣ୍ଟ ତାର୍ ଲାଗି। ଆଉ କାଲି ଗୁଟେ କମେଣ୍ଟ ଆସିଥିଲା କି ସବୁ ଦିଅ ରିସାକେ ଖାଇବାର୍ ଲାଗି ବୋଲିକିରି। ବାକି ସବୁ ଜିନିଷ୍ ଖାଏସି, ଅମୃତମଣ୍ଡା ବି ଖାଏସି, ଆପଲ୍ ଖାଏସି, ଅଙ୍ଗୁର ଖାଏସି, ଅରେଞ୍ଜ ଖାଏସି, ସବୁ ଜିନିଷ୍ ଖାଏସି, ସବୁ ଫ୍ରୁଟ୍ସ, ଭେଜିଟେବଲ୍, ସବୁ ପ୍ରକାର ଜିନିଷ୍ ଖାଏସି, କିଛି ବି ତାର୍ କିଛି ବାରଣ ନାଇନ। ତ ଚାଲୁନ୍ ଫିର୍ ଭିଡ଼ିଓକେ ଇନ ରଖୁଛେଁ। କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ସମସ୍ତଙ୍କୁ ବାଏ ବାଏ, ଗୁଡ୍ ନାଇଟ୍।